ହାଏ ସାଙ୍ଗମାନେ, ଜୁହାର, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ଭିଡିଓକେ। ପଛଲା ଭିଡିଓଥି ମୁଇଁ ଦେଖେଇଥିଲି ଆମେ କେନ୍ତି ତାମିଲନାଡୁରେ ରହିକିରି କମ୍ପାନୀ ଆଏସୁଁ ଯେ। ଆଉ ଆଜି ଦେଖଉଛେଁ ଆମେ କେନ୍ତି ଯାଏସୁଁ, ଆମର୍ କମ୍ପାନୀ କେନ୍ ଭିତରେ ଅଛେ। ଇଟା ଆମେ ନ୍ୟୁ ତିରୁପୁର ବସ୍ ଷ୍ଟାଣ୍ଡରେ ଉତରଲା ପରେ ଏଟା 10 ମିନିଟ୍ ଲାଗ୍ସି ଆମର୍, ଚାଲି ଚାଲି ଯାଏସୁଁ, ଭିତରେ ଅଛେ କମ୍ପାନୀ। ଆଉ ଇଟା ହଉଛେ ନେତାଜୀ ଆପାରେଲ ପାର୍କ ନ୍ୟୁ ତିରୁପୁରର। ଆଉ ଇନେ 47ଟା ନା 50ଟା କମ୍ପାନୀ ଅଛେ ଭିତରେ, ପାଖାପାଖି ପାଖାପାଖି ଲାଗି ଲାଗିକରି। ଯିଏ ଯେନେ ମନ୍ ଲାଗୁଛେ, ସେ ସେନେ କାମ୍ କରିପାରୁଛେ। ଆଉ ଆମେ ଇଟା ଯାଉଛୁଁ, ଇଟା ହେଲା ଏଣ୍ଟ୍ରି ପଏଣ୍ଟ, ଆଉ ଗୁଟେ ସାଇଡ୍‌ଟା ଆଉଟ୍ ସାଇଡ୍ ଏ, ମାନେ ଇଟା ଇନ୍ କରଲେ ଆଉ ଗୁଟେ ଆଉଟ୍। ଇଟା ସାଙ୍ଗମାନେ ଯାଉଛନ୍, ଇଟା ମୁଲକି ହସା ଗୁଟେ ଗୁଟେ ମାରି ଦଉଛନ୍। ଆଉ ଇଟା ସିକ୍ୟୁରିଟି ମାନେ ଅଛନ୍, ଠିଆ ହେଇଛନ୍। କେତେଟା ଗାଡ଼ି ଆସ୍ଲା, କିଏ ଆସ୍ଲା, କିଏ ନାଇଁ ଗଲା, ନମ୍ବର ସବୁ ଲେଖିକରି ଏଡ୍ କରୁଛନ୍, କ୍ୟାମେରା ମାନେ ବି ଲାଗିଛେ। ଆଉ ଇଟା ଆମେ ଇନ୍ କର୍ଲୁନ ଇଟା ଏଖେନ୍। ଆଉ ଆମେ ଏଖେନ୍ ଇଟା ଏଣ୍ଟ୍ରି କରି ସାରଲୁନ। ଇଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଗଛ୍ ମାନେ ଅଛେ, ପୁରା ପାର୍କ ବଢ଼ିଆ ଲାଗୁଛେ। ଆଉ ଇଟା ଅଫିସଟା, ଇଟା ଏଟିଏମ୍ ଗରା ଅଛେ, ସବୁ ପ୍ରକାର ଏଟିଏମ୍ ଅଛେ। ଆଉ ଏଠି ଅଫିସରେ ସାମ୍ପଲ୍ ପିସ୍ ବି ବନା ହେସି, ସାମ୍ପଲ୍ ପିସ୍ ଗୁଡ଼ା ମାରସନ୍। ଆଉ ଦେଖୁନ୍, କେତେ ବଢ଼ିଆ ପାର୍କ ଭଳିଆ ଅଛେ। ଇଟା ଝାଡ଼ୁ, ଆମା ମାନେ ଝାଡ଼ୁ ମାରୁଛନ୍ ରାସ୍ତା ସଫା ସୁତରା କରବାର୍ ଲାଗି। ଆଉ ସଫା ସୁତରା କରଲେ ଭଲ୍। ଆମେ ଏଟା ଚାଲି ଚାଲି ଯାଉଛୁଁ ଏବେ। ଡ୍ୟୁଟି ଯାଉଛନ୍, ଯିଏ ଆସବାର୍ ଲୋକ୍ ଡ୍ୟୁଟି ଆସୁଛନ୍, ଏଟା ଗୁଟେ ଗୁଟେ ବାଇକ୍ ମାନକରେ। କେତେ ବଢ଼ିଆ ବଢ଼ିଆ ଭିତରେ ବି ଫୁଲ୍ ଗଛ୍ ଗଡ଼ା ବଢ଼ିଆ ବଢ଼ିଆ ଅଛେ। ଆଉ ଏଟା ପାଖେ ମନ୍ଦିର୍ ଗୁଟେ ବି ଅଛେ, ଯେନ୍ଟା ଆମର୍ ଗଣେଶ ଭଗବାନ ମନ୍ଦିର୍ ଏଟେ। ଏଟା ପାର୍କିଂ ଅଛେ, ବାଇକ୍ ମାନେ, ସ୍କୁଟି ମାନେ ପାର୍କିଂ କରବାର୍ ଲାଗି ବି। ମା ମାନେ ତ ଝାଡ଼ୁ ମାରୁଛନ୍, ସଫା ସୁତରା କରୁଛନ୍, ହେଟା ଭଲ୍ ଲାଗ୍ସି। ସକାଲୁ ସକାଲୁ ଆଇଲେ ଏଠି ପର୍ଛା ପର୍ଛା ଦିସ୍ଲେ ମନ୍ଟା ବି ପର୍ଛା ଲାଗ୍ସି। ଏଟା ଆମର୍ ଗଣେଶ ବାବା ଅଛନ୍। ଏଟା ମୁଡ଼ିଆ ଗୁଟେ ମାରିକରି ଆମେ ଏଟା କମ୍ପାନୀ ବାହାରଲୁ, ଭଲ୍ କାମ୍ କର୍ମୁ ବୋଲିକରି, ଦିନଟା ଭଲ୍ କଟ୍ବା ବୋଲିକରି। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଅଛେ, ସଲ୍ପ ଗଛ୍ ମାନେ ବି ଅଛେ ଏଟା। ଯାଉଛୁଁ ଆଉ। ଇଟା ପହଞ୍ଚି ଗଲୁନ ଟିକେ ଧୀରେ। ଇଟା ଗୁଟେ କମ୍ପାନୀ ହେ, ଇଟା ନ୍ୟୁ ଲାଇନ୍ ଏକ୍ସପୋର୍ଟ କମ୍ପାନୀ ହେ। ଦେଖନ୍, ସେ ଗୁଟେ ବି ବାହାରେ ଅଛେ, ଗେଟ୍ ଲକ୍ କରାହେଇଛେ। ଲୋକମାନେ ଇନର୍ କମ୍ପାନୀ ଷ୍ଟାର୍ଟ ହେଇଗଲାନ, 9 ବଜେ ଆଗ ଷ୍ଟାର୍ଟ ହେସି କମ୍ପାନୀ। ଆଉ ଆଜି ମୌସମ ବଢ଼ିଆ ଅଛେ। ଇଟା ରାସ୍ତା ବି ସଫା ସୁତରା ବଢ଼ିଆ ଲାଗୁଛେ, ଫିରି ଫିରି ଲାଗୁଛେ, ମନ୍ ଖୁସ୍ ଲାଗୁଛେ। ଆଉ ଡେବ୍ରି ସାଇଡ୍ ଆଡ଼େ ଯେନ୍ ଅଛେ ଏଟା, ଇଆଡ଼େ ବି କମ୍ପାନୀ। ଦେଖୁନ୍, କମ୍ପାନୀ ଗାଡ଼ି ଗୁଡ଼ା କେନ୍ତା ଗଦା ଗଦା ଗୁରୁଦୁରେ ଠିଆ କରିଦେଇଛନ୍ ହୋ। ଲାଇନ୍ ଲାଇନ୍ ଲାଗିଛେ। ଆଉ ଗୁଟେ ଇଟା ଲାଗିକିରି ଗୁଟେ ବାଉଣ୍ଡ୍ରି ଲାଗିକିରି ବି ଗୁଟେ କମ୍ପାନୀଟେ ଅଛେ। ଭିଡ଼୍ ଭାଡ଼୍ ତ ନାଇଁ ଲାଗବାର୍। ଆଗଲି ଆଗଲି ଯେ କମ୍ପାନୀ ଯାହାର ଖୁଲ୍ଲାନ, ସେମାନେ ଆଗଲି ପଶି ଏଣ୍ଟ୍ରି କରିଦେଲାନ। ଆମେ ଟିକେ ଲେଟ୍‌ରେ ଯାଏସୁଁ। ଇଟା ସାଙ୍ଗମାନେ, ଆମର୍ କମ୍ପାନୀ ପହଞ୍ଚି ଗଲୁ। ଇଟା ହଉଛେ ଆମ କମ୍ପାନୀ, ଇଟା ଆମେ କାମ୍ କରସୁଁ। ଇଟା ଆମଷ୍ଟ୍ରଙ୍ଗ ନାଇଟ୍ ମିଲ୍ସ କମ୍ପାନୀର ନାଁ। ଏଣ୍ଟ୍ରି କରି ସାରଲୁନ। ଇଟା ଦେଖ, ଏଇ କମ୍ପାନୀରେ ଆମେ କାମ୍ କରସୁଁ। ଆଉ କମ୍ପାନୀରେ ତ ଗେଟ୍‌ରେ ତ ଏଲାଉ ଅଛେ ମୋବାଇଲ ଯେ, ଇଟା ଆମର ଫ୍ଲୋର୍ ଭିତରେ ଏଲାଉ ନାଇଁନ। ଇଟା ଆମର କମ୍ପାନୀ। ଆପଣକେ କେନ୍ତି କାମ୍ କରସୁଁ କାଣା ଭିତରେ ଟିକେ ଦେଖେଇ।